ଆଏଜକା ମୁଇଁ ଆପଣମାନକର୍ ସାଙ୍ଗେ ଆମର୍ ସମ୍ବଲପୁରିଆମାନକର୍ ଦେଶୀ ତୁନ୍ ଗୁଟେ ସେୟାର କରବାର୍କେ ଚାହୁଁଛେଁ, ଯେନ୍ଟା ହଉଛେ ଜହ୍ନି ହେଣ୍ଡୁଆ ଚୁଟଚୁଟା। ସବକେ ରିନାର୍ ଜୁହାର। ମୁଇଁ ରିନା ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦ୍କେ ଆପଣମାନକେ ସ୍ୱାଗତ କରୁଛେଁ। ଚାଲୁନ୍ ଇତାକେ କେନ୍ତା କରି ବନାମା ଯେ ତାର୍ ପ୍ରୋସେସଟା ଟିକେ ଦେଖିନେମା। ଦେଖୁନ୍, ଇ ଜାଗାରେ ମୁଇଁ ଏନ୍ତା ଜହ୍ନି ଇଟା ନେଇଛେଁ। ଇ ଜହ୍ନିକେ ପହେଲା ମୁଇଁ ଛାଲିକେ ଛାଞ୍ଚି ଦେଇଛେଁ ଆଉ ଏନ୍ତା କରି ଇଟା ଲମ୍ବା ଲମ୍ବା କରି କାଟି ଦେଇଛେଁ। ପାତଲଘଣ୍ଟା ଦୁଇଟାକେ କାଟିକିରି ରଖିଛେଁ। ଇଟା ହଉଛେ ହେଣ୍ଡୁଆ, ମୁଇଁ ଇଟା 3 ଚାମଚ ନେଇଛେଁ। ଚାରିଟାରୁ ପାଞ୍ଚଟା ହେବା ମିର୍ଚାକେ ମୁଇଁ ଏନ୍ତା କରି କାଟି ଦେଇଛେଁ। ନୁନ୍ଟା ନିଜର୍ ସ୍ୱାଦ୍ ହିସାବେ ନେମା, ହଲ୍ଦି, ଇଟା ହଉଛେ ସୂର୍ଯ୍ୟମୁଖୀ ତେଲ୍, ଇଟା ବି 2ରୁ 3 ଚାମଚ ନେମା। ସୁରଷୋ ଗୁଡ଼ାଦୁ। ଚାଲୁନ୍ ପହେଲା ଆମେ କଢ଼େଇ ଗୁଟେକେ ବସାମା। କଢ଼େଇଟା ଟିକେ ଗରମ ହେଇଗଲାନ, ଇହାଦେ ମୁଇଁ ତେଲ୍କେ ଦେଇଛେଁ। ତେଲ୍ଟା ଗରମ ହେଇଗଲା ପରେ ବନେ ଗୁଡ଼ାଦୁ ସୁରଷୋକେ ଇହାଦେ ମୁଇଁ ପକେଇଛେଁ। ଦେଖୁନ୍, ସୁରଷୋଟା ତ ଫୁଟିଗଲାନ, ଇହାଦେ ମୁଇଁ କାଟିକିରି ରଖିଥିଲି କଞ୍ଚା ମିର୍ଚାକେ ତାର୍ ଉପରେ ଦେଇ ଦଉଛେଁ। କଞ୍ଚା ମିର୍ଚାକେ ଟିକେ ଭଲ୍ କରି ଭାଜି ଦେମା। କଞ୍ଚା ମିର୍ଚାଟା ଭାଜି ହେଇଗଲା ପରେ ଆମେ ରଖିଥିଲା ହେଣ୍ଡୁଆକେ ଇହାଦେ ଦେମା। ହେଣ୍ଡୁଆକେ ଦେଇକରି ଭଲ୍ କରି ଆମକେ ଇହାଦେ ଭାଜବାର୍କେ ପଡ଼ବା। ଇଟାକେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା। ଦେଖୁନ୍, ହେଣ୍ଡୁଆଟା ତ ଲାଲ୍ ହେଇଗଲାନ। ଇହାଦେ ମୁଇଁ କାଟିକିରି ରଖିଥିଲି ଜହ୍ନିକେ ତାର୍ ଉପରେ ଦେଇ ଦଉଛେଁ। ଜହ୍ନି ଦେଇ ସାରଲା ପରେ ହେଣ୍ଡୁଆକେ ଆର୍ ଜହ୍ନିକେ ଆମକେ 2ରୁ 3 ମିନିଟ୍ ତକ୍ ଭାଜବାର୍ ଲାଗି ପଡ଼ବା। 2-3 ମିନିଟ୍ ଭାଜି ସାରଲା ପରେ ଯାଇ ଆମେ ଇଥିରେ ପାତଲଘଣ୍ଟା ମିଶାମା। ଇହାଦେ ମୁଇଁ କାଟିକିରି ରଖିଥିଲି ପାତଲଘଣ୍ଟାକେ ତାର୍ ଉପରେ ଦେଇ ଦେଇଛେଁ। ଆର୍ ଟିକେ ଆମିଲଟା ପସନ୍ଦ ବେଲେ ଆର୍ ଗୁଟେ ପାତଲଘଣ୍ଟା ବି ଅଧିକା ଦେଇପାରବେ। ତାର୍ ପରେ ନୁନ୍ ସ୍ୱାଦ୍ ହିସାବେ ଆଉ ହଲ୍ଦି ଅଧା ଚାମଚ ହେବା ଦେଇଛେଁ। ଇ ସବୁ ଜିନିଷ୍ ଦେଇ ସାରଲା ପରେ ଭଲ୍ କରି ଇଟାକେ ଘାଣ୍ଟମା। ଭଲ୍ କରି ଏନ୍ତା କରି ଘାଣ୍ଟି ଘୁଣ୍ଟା ଦେମା ଆଉ ଢାପନି ଗୁଟେକେ ଢାପି ଦେମା। ପାତଲଘଣ୍ଟା ବି ଆମର୍ ଟିକେ ସିଝବା ଆର୍ ଜହ୍ନିଟା ବି ସିଝିଯିବା। ଇଥିରେ ତ ପାଏନ୍ ପୁନା ନାଇଁ ଦଉନ, ଟିକେ ଢାପି ଦେଲେ ଆପେ ପାଏନ୍ ବାହାରି ଯିବା। 2 ମିନିଟ୍ ଲାଗି ମୁଇଁ ଢାପନି ଗୁଟେକେ ଢାପି ଦେଇଥିଲି। ଦେଖୁନ୍, ଇହାଦେ ପାତଲଘଣ୍ଟା ଆର୍ ଜହ୍ନିଟା ଆମର୍ ସିଝିଗଲାନ। ଇହାଦେ କାଁ କର୍ମା, ଇଟାକେ ଆର୍ ଟିକେ ଦବେଇ ଦବେଇ ଦେମା ବେଲେ ସବୁ ଭଲ୍ କରି ମିଶିଯିବା। ଇଟାକେ ଆର୍ ଘାଏ ମୁଇଁ ଭଲ୍ କରି ଘାଣ୍ଟି ଦେଲି ଆଉ ଟିକେ ଦବେଇ ଦେଇଛେଁ। ତାର୍ ପରେ ଫେର୍ ଘାଏ ମୁଇଁ ଢାପନି ଗୁଟେକେ ଢାପି ଦେଇଛେଁ। ଇଟା ଟିକେ ନି ସିଝିଥାଇ, ହେଥିର୍ ଲାଗି ଢାପନିକେ ଫେର୍ ଘାଏ ଢାପଲି। ଦେଖୁନ୍, ଇହାଦେ ଇଟା ଅଢ଼େଇ ଦେଖୁଛେଁ। ଇହାଦେ ଆମର୍ ଜହ୍ନି ହେଣ୍ଡୁଆ ପାତଲଘଣ୍ଟା ଚୁଟଚୁଟାଟା ହେଇଗଲାନ। ପ୍ରକୃତରେ ଇଟା ବହୁତ ଜଲ୍ଦି ବନେଇ ହେଇଯାଏସି। ଇଥିରେ ଦେଖଲେ ତ ପାଏନ୍ ପୁନାର ବ୍ୟବହାର ନାଇଁ ହୁଏ, ହେନ୍ତା ବି ଜହ୍ନିରେ ପାଏନ୍ ବାହାରସି। ଇଥିରେ କୌଣସି ମସଲାର ବି ବ୍ୟବହାର ନାଇଁ ହୁଏ। ଚାଲୁନ୍, ଇହାଦେ ଆମେ ଗ୍ୟାସ୍କେ ବନ୍ଦ କରିଦେମା। ରେଡ଼ି ହେଇଗଲା ଆମର୍ ଜହ୍ନି ହେଣ୍ଡୁଆ ପାତଲଘଣ୍ଟା ଚୁଟଚୁଟା। ଏଥିରେ କୌଣସି ମସଲାର ବ୍ୟବହାର ନାହିଁ। ଦେଖୁନ୍, ଇଟା କେତେ ସୁନ୍ଦର ଦିଶୁଛେ ଆର୍ ରନ୍ଧା ଘର ବି ମହକି ଯାଉଛି। ଦେଖଲେ ତ କେତେ କମ୍ ଟାଇମ୍ ଥି ରେଡ଼ି ହେଇଗଲା ଆମର୍ ଜହ୍ନି ହେଣ୍ଡୁଆ ପାତଲଘଣ୍ଟା ଚୁଟଚୁଟା। ଇ ତୁନ୍କେ ତ ଆମର୍ ସମ୍ବଲପୁରିଆ ମାନେ ପ୍ରାୟ ବନାସନ୍। ଆର୍ ଯେନ୍ ମାନେ ଏନ୍ତା କରି ନେଇ ରାନ୍ଧୁନ୍, ମୋର୍ ଭିଡ଼ିଓଟା ଦେଖୁନ୍ ଆର୍ ଏନ୍ତା କରି ରାନ୍ଧୁନ୍ ଆରୁ ଆପଣଙ୍କର ଭାବନାଟା ମୋର୍ ସାଙ୍ଗେ ସେୟାର କରୁନ୍। ସବୁଥରର୍ ବାଗିର୍ ଲାଇକ୍ଟେ କରିଦଉନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆରୁ ବନ୍ଧୁବାନ୍ଧବ ମାନକର୍ ସାଙ୍ଗେ ସେୟାର କରୁନ୍। ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ଥିର୍ କି ଆଗକେ ଯେନ୍ ଭିଡ଼ିଓ ଦେମି ତାର୍ ନୋଟିଫିକେସନ୍ଟା ଆପଣମାନେ ଆଗ ପାଇପାରବେ।